ଜୁହାର, ଜୟ ମା ସମଲେଇ। ତ ଦେଖୁନ୍, ଇଟା ମୁଇଁ ପିଆଜ୍ କାଟୁଛେଁ। ଆଉ ପିଆଜ୍ କାଟ୍ଲା ବେଲେ ନା ମୋର୍ ଆଖିରୁ ପୁରା ଆଁସୁ ବାହାରି ଯାଉଥିଲା, ଜଲି ବି ଯାଉଥିଲା ମୋର୍ ଆଖି ପୁରା ବହୁତ ସାରା। ତ ମୁଇଁ ପିଆଜ୍ କାଟୁଥିଲି ଇଟା ନା ପକୋଡ଼ି ବନାବାର୍ ଲାଗି। ଆଉ ଦେଖୁନ୍, ଇଟା ବେସନ୍, ଆଉ ବେସନ୍ ପକେଟ୍କେ କେନ୍ କାଟ୍ଲା ପରେ ନା ଏନେ ମୁଇଁ ରୁକିଦେଲି ଅଧା, ଆଉ ସୋଢ଼ା ଟିକେ ଦେଲି, ହାଲକା ଦେଲି, ଆଉ ଇନେ ଅଜବାଇନ୍ ଦେଇ ଦଉଛେଁ ଟିକେ ରେତି କରି, ବାସ୍ନା ଭଲ୍ ଲାଗ୍ସି, ଆଉ ନା ଖାଇଲେ ବି ହଜମ୍ ହେସି। ଇନ ମୁଇଁ ନୁନ୍ ଦେଇଦେଲି। ନୁନ୍ ଦେଇ ସାରିଲା ପରେ ଇନ ମୁଇଁ ହଲ୍ଦି ଟିକେ ଦେଇଦେଲି। ହଲ୍ଦି ଦେଲି ଆଉ ନା ପାନି ସାଙ୍ଗେ ଟିକେ ସାନି ଦେଲି, ଆଘୁ ଟିକେ ସାନି ଦେଲି, ପଛେ ପିଆଜ୍ ଆଉ ମିର୍ଚା କରି ପକାଲି। ତ ଏବେ ମୁଇଁ ପକେଇ ଦଉଛେ ମିର୍ଚା ଆଉ ପିଆଜ୍ ଯେନ୍ କାଟି କରି ରଖିଥିଲି ଇଟା। ଆଉ ଇଆଡ଼େ ମୁଇଁ ଆସୁଛେଁ ଜଲାବାର୍ ଲାଗି ଚୁଲ୍ହା, ଗ୍ୟାସ୍ ଚୁଲ୍ହା, ଯେନ୍ଟାକି ଇଟା ଆମର୍ ଦୁକାନର୍ଟା, ଆଉ ଇଟା ଘରର୍ଟା ନାଇଁସେ। ଘରେ ଥିଲା 2 ଦିନ୍ ହେଲା ବୋଲେ ମୁଇଁ ଭାବ୍ଲି ଇନ ବସିକରି ପକୋଡ଼ି ବନାସି ବୋଲେ ମୁଇଁ ପକେଇଦେଲି ଇନ ପକୋଡ଼ି ସାନିଥିଲାଟା। ଆଉ ଇଟା ମୁଇଁ ବନଉଛେଁ ପକୋଡ଼ି। ଦେଖୁନ୍, ମୁଇଁ ଇଟା ପକେଇଦେଲି ଇନ ତେଲେ। ଆଉ କେନ୍ତା ହଉଛେ ଦେଖୁନ୍, କେତେ ମସ୍ତ ଲାଗ୍ଲା ବି। ଆଉ ଇ ଭିଡ଼ିଓ ଥିଲା ସକାଲର୍ଟା ଫ୍ରେଣ୍ଡସ୍, ଯେନ୍ଟାକି ମୁଇଁ ସକାଲେ ପୋଷ୍ଟ ନାଇଁ କରିପାରିଲି ନ। ଆଉ ଏଟା ଦେଖୁନ୍, ମୋର୍ ପକୋଡ଼ି ବି ହେଇଗଲାନ। ତ ମୁଇଁ କାଢ଼ି ଦଉଛେଁ ଏବେକା, ମୁଇଁ ଥାଲି ରଖିଥିଲି ସାମ୍ନାନେ ଏକା, ଆଉ ଏଟା ମୁଇଁ କାଢ଼ିଦେଲି। କାଢ଼ି ଦେଇ ସାରିଲା ପରେ ଦେଖ, ମୁଇଁ ନା ମିର୍ଚା ବି ରଖିଥିଲି, ଯେନ୍ଟାକି ମୁଇଁ ପକୋଡ଼ିରେ ଖାଇବାର୍ ଲାଗି ନା ଛାନୁଛେଁ ଟିକେ। ମିର୍ଚାକେ ନା ଟିକେ କାଟି ଦେଇ କରି କରିଛେଁ, କାରଣ ଫୁଟ୍ସି ନା ତ ଡର୍ ଲାଗି ଯାଏସି, ମୁହେଁ ଛିତ୍ରି ଯାଏସି ଯେ। ତ ଏଇଟା ଦେଖୁନ୍, ମୁଇଁ ମିର୍ଚା ବି ମୋର୍ ହେଇଗଲା। ଆଉ ଏଇଟା ଫେର୍ ଆଉ ଥରେ ପକେଇଦେଲି ନ। ଜଣେ ଦୁଇ ଜଣ ଥିଲେ ଆମର୍ ଘରେ, ତ ମୁଇଁ ତାହାକୁ ଦେଇଦେଲି ନ, ଆଘୁ ନାସ୍ତା ଦେଇ ଦେଇଥିଲି ନ। ଆଉ ଏଇଟା ମୁଇଁ ଫେର୍ ଡବଲ୍ ବନଉଛେଁ। ଡବଲ୍ ବନାଲା ପରେ ଏଇଟା ଫେର୍ ଆଉ ଥରେ ବନେଇଛେଁ, କାରଣ କାମ୍ ବି ଥିଲା ନା, ତ ଅଟକି ଅଟକି କରି ସବୁ ବନାବାକେ ପଡ଼୍ସି। ତ ମୁଇଁ ଏଇଟା ଥର୍ ଥର୍ କରି ବନାବାକେ ପଡ଼୍ଲା ମତେ। ତ ଇଆଡ଼େ ମୁଇଁ ଭୁଜା ଖାଇମି କହିଲେ ଆମର୍ ଆଜ୍ଞା, ତ ତାକର୍ ଲାଗି ଭୁଜା ମିକ୍ସଚର୍ ଟିକେ ରେଡ଼ି କରିଦେଲି, ପକୋଡ଼ି ସାଙ୍ଗେ ଖାଇମି କହିଲେ ଯେ। ଆଉ ଏଇଟା ମୁଇଁ ତାହାକୁ ଏବେ ନେଇ ଦଉଛେଁ ବାଢ଼ି କରି। ତାପରେ ସାଙ୍ଗେ ମୁଇଁ ମୋର୍ଟା ବି ନେଇ ଯାଉଛେଁ ଖାଇବାର୍ ଲାଗି। ଆଉ ଦେଖୁନ୍, ଏଇଟା ମୁଇଁ ଆନିଦେଲି ନା ତାକୁ, ଏଇଟା ଭୁଜା ବି ମୁଇଁ ନେଇ ଦଉଛେଁ। ଆଉ ଯେନ୍ଟା ସାନିଥିଲି ମିକ୍ସଚର୍ ସାଙ୍ଗେ, ତ ଆନିକରି ଏଇଟା ଦେଇଦେଲି ନା। ଦେଖୁନ୍, ଆମେ ଖାଉଛୁଁ ଏବେକା। ଆଉ ଏଇଟା ମୁଇଁ ଖାଇଲି ନା ଭୁଜା ସାଙ୍ଗେ ମିକ୍ସଚର୍, ଆଉ ତାର୍ ସାଙ୍ଗେ ଧନିଆ ପତର୍ ଚଟନି। ଆହା କି ମଜା, ଏତେ।